ତାକେ ବିଜେପି ନେ ନାଇଁ କାଁ ସପୋର୍ଟ ମିଲି ଯାଉଛେ, ବୁଝି ପାରୁଛ କି ନାଇଁ? ଦେଖ ଭାଇମାନେ, ଆରୁ ଭୁବନେଶ୍ୱର, ମୁଇଁ ଯେନ୍ ଭୁବନେଶ୍ୱର କିମ୍ସକେ ନେଇଥିଲି, ସେନେ ରୁକସାନାର ଇଲାଜ ବିଲକୁଲ ବି ଆମେ ଷ୍ଟାର୍ଟ ନାଇଁ କରିଥେଇ। ମୁଇଁ ସେନେକେ ରୁକସାନା ଏକା କହେଲା ମତେ ନିକର୍ ଯା ବୋଲି, ଲେଖଲା ପରେ ମୁଇଁ ନିକର୍ ଯାଇଛେଁ। ତ ଦେଖନ୍ କି ମୁଇଁ ବରଗଡ଼ ବିକାଶରେ ଯେତେବେଲେ ରଖିଥିଲି, ରୁକସାନା କହେଲା କି ମତେ ପାଣି ବି ନାଇଁ ଦେବାର୍ କି ମତେ ମାନେ ଜୁସ୍ ବି ନାଇଁ ଦେବାର୍। ରୁବି, ମତେ ନି କର୍ ଯା। ସେ ଲେଖିଛେ ବି ପାଣି ନାଇଁ ଦେବାର୍ ବୋଲି କରି, ଆପଣ ମାନକେ ସବକେ ଦେଖେଇବି। ଆରୁ ତାପରେ ସେନୁ ମୁଇଁ ବାହାର କଲା କି ଏନ୍ତା କାଁ କାଣା କରିଦେଲେ। ରୁକସାନାକେ ଖାଲି ନର୍ମାଲ ଅକ୍ସିଜେନ ଲଗେଇଥିଲା, ଲେକିନ୍ ସେମାନେ ଏନ୍ତା କାଣା କରିଦେଲେ ଡ୍ରେସ୍ ଚେଞ୍ଜ କରୁଛୁ ବୋଲି କରି ଯେ ରୁକସାନା ଆଉ ଜାଦା ସିରିୟସ୍ ହେଇଗଲା ଯେ ତାକେ ଭେଣ୍ଟିଲେଟର ଲାଗବା ବୋଲେ। ଅଲରେଡି ଦୁଇ ବାର ଭେଣ୍ଟିଲେଟର ଲାଗିଥିଲା, ଯେ ତିନ୍ ବାର ଭେଣ୍ଟିଲେଟର ଲାଗଲେ ତାର ଗଲା ଖରାପ ହେବା ବୋଲିକରି କହିଥିଲେ। ତ ତିନ୍ ବାର ବେଲେକେ ଇନେ କଣା କରାଯିବା ବୋଲିକରି କହିଲେ। ତ ମୁଇଁ କହିଲି, ହଁ, ଠିକ୍ ଅଛେ, କଣା କରିଦିଅ। ଆର୍ କିନି ମୁଇଁ ଭୁବନେଶ୍ୱର ନିକର୍ ଯିବି ଯେନ୍ତି କିନା ବି କହିକିନା କହିଲି ଯେ ଇମାନେ କହିଲେ, ହଁ, ଠିକ୍ ଅଛେ ବୋଲେ। ତାପରେ ଟିକେ ଗଲା ସମୟ ପରେ କହିଲେ କି ନାଇଁ, ଆମେ ନେଇ କରିପାରୁଁ, ଇଟା ଲମ୍ବା ପ୍ରୋସେସ। ଆର୍ ତମେ ତ ଇଏ କରିଦେଲ ନା, ତମେ ତ ଡିସଚାର୍ଜ, ତମେ ନି ଯାଉଛ ନା, ଆର୍ ଆମେ ନେଇ କରିପାରୁଁ, ଖାଲି ଭେଣ୍ଟିଲେଟରଟା ପୁରେଇ ଦେମୁ ଟୁନ୍ରେ ବୋଲେ। ବେଲେ ସେମାନେ ଟିକେ ବି ବେଲେ ଗୁଟେ ପେସେଣ୍ଟର ଟିକେ ବି ଇଏ ନେଇ ନା ସେମାନେ ଡକ୍ଟର ମାନେ କି ତାକେ ଆଉ ଥରେ ପୁରେଇମୁ ବେଲେ ପେସେଣ୍ଟଟା ବାହାରେ ଗଲା ବେଲେ କିଛି ବି ହେଇଯାଇପାରେ, ତାକେ ଇନେ ଦେଇ ଦଉଁ ବେଲେ ତାର ସାଁସ୍ ଠିକ୍ ବି ଯିବା ବୋଲି କରି ଟିକେ ବି ଭାବିଥିତେ ବିକାଶ ହସ୍ପିଟାଲ ବାଲେ, ଭାବ। ତାପରେ ସେମାନେ ଫାଷ୍ଟରୁ ରାଗ ହଉଥିଲେ, ତମେ ନି ଯିବ, ନି ଯିବ, ନି ଯିବ। ପେସେଣ୍ଟକେ 20 ଦିନ ରଖଲି, ସେନେ ଠିକ୍ ନାଇଁ ହେବାର, ତ ମୁଇଁ କାଁ ଯେ ରଖବି? ପେସେଣ୍ଟ ନିଜେ କହୁଛେ ଯେ ମକେ ନି କରି ଚାଲ, ମତେ ପାଣି ନାଇଁ ଦେବାର, ରୁକସାନା ଲେଖିଛେ, ତମକେ ସବୁ ଦେଖେଇବି। ତାପରେ ତଲକେ ନି କରି ଯେନ୍ତା ଗାଡ଼ିରୁ ତଲକେ ଆନଲେ, ରୁକସାନାକେ ଭେଣ୍ଟିଲେଟର ଲଗେଇକିନା ଆନଲେ। ଆର୍ ସେମାନେ କହିଲେ ଯେ କି ଆରାମ ସେ ପଲେଇ ଯିବା, ପେସେଣ୍ଟଟା ଆରାମ ସେ ପଲେଇ ଯିବା, ପେସେଣ୍ଟ କଣ୍ଡିସନରେ ଅଛି, ତମେ ନେଇକେ ନି କର ଯ। ଯେନ୍ତା ଗାଡ଼ିରେ ରଖଲେ, କାଣା ଏନ୍ତା ଇଞ୍ଜେକ୍ସନ ମାରିଦେଲେ ଯେ ରୁକସାନା ପୁରା ଛାତି ଏନ୍ତି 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 ହେଇଗଲା କି ମୁଇଁ କହିଲି କି କାଣା ହଉଛେ ଏଇଟା ବୋଲା କି କହିଲେ କି ସେମାନେ ବେହୋସର ଇଞ୍ଜେକ୍ସନ ଦିଆଯାଉଛେ ଯେ ସେ ବେହୋସି ନେ ଯିବା। ବେହୋସର ଇଞ୍ଜେକ୍ସନ ଦିଆଗଲା ଯଦି ରୁକସାନା ସେତେବେଲେ ଏକା ଡେଥ୍ ହେଇଯାଇଥିଲା। ଯେତେବେଲେ ଆମେ ବାହାର କଲୁ, ମୁଇଁ ହେତେବେଲେ କହୁଛେ କି ରୁକସାନାକେ ହେ ଇଞ୍ଜେକ୍ସନ ଦ୍ୱାରା ଏକା ତାକେ ଡେଥ୍ କରିଦେଲେ। ଆର୍ ତାପରେ ଆମେ ଲାଶକେ ନିକରି ଭୁବନେଶ୍ୱର କିମ୍ସକେ ଯାଇଛେ ମୁଇଁ। ତାପରେ କିମ୍ସରେ ସାର୍ ମାନେ ଦେଖଲେ ଆର୍ କହିଲେ ଯେ କିନି ଅଲରେଡି ପେସେଣ୍ଟର ଡେଥ୍ ହେଇଯାଇଛି। ତ ଦେଖନ୍, ଇଞ୍ଜେକ୍ସନ ଦେଇଛନ୍। ଗୁଟେ ପେସେଣ୍ଟ, ଭଲ୍ ପେସେଣ୍ଟ, ତାର୍ ହାତର ନଖ ମାନେ କେନ୍ କଲର ହେଇଛେ ଟିକେ ଦେଖନ୍। ଦେଖନ୍, ଦେଖନ୍, କେନ୍ତା ନିଲି ନିଲି ପଡ଼ି ଯାଇଛେ। ଦେଖନ୍, ରୁକସାନାର ହାତ କେନ୍ତା ନିଲି ନିଲି, ନଖ କେତେ ନିଲି ନିଲି। ଏନ୍ତା କାଣା ଇଞ୍ଜେକ୍ସନ ଦେଲେ ଯେ ରୁକସାନାର ହାତର ଇ କଲର ଆସଲା? ଆପଣ ମାନେ କହନ୍, ଗୁଟେ ପେସେଣ୍ଟ ଏନ୍ତି ହାଲତ ହେବାର କଥା କେଁ? ଦେଖ, ଦେଖନ୍, ଆର୍ ଦେଖଉଛେଁ ରୁକସାନାର ବଡି, ଫେସ୍ ଦେଖନ୍ କେନ୍ତା କଲର ହେଇଛେ। ଦେଖନ୍, ଆପଣ ମାନେ ଦେଖନ୍ କି ଇ ମୁହଁ ପାଖରେ କେତେ ବ୍ଲୁ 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 ବ୍ଲୁ। କାଁ କାଜେ ହଉଛେ? କାଁ କାଜେ ଏନ୍ତା ହେଲା? କାଁ କାଜେ ରୁକସାନାର ଏନ୍ତା ହାଲ ବନେଇଦେଲେ ଇମାନେ? ଗୁଟେ ମୁଇଁ ପ୍ରାଇଭେଟ ହସ୍ପିଟାଲ, ଗଭର୍ନମେଣ୍ଟ ହସ୍ପିଟାଲ ତ ଆମର ପୁରା ବେକାର, ଭବାନୀପାଟଣା, ବଲାଙ୍ଗୀର ପୁରା ବେକାର। ଏତେ ସରକାର ଏତେ ପଇସା ବିଜେଡି ତରଫରୁ ଯେନ୍ଟା କି କାର୍ଡ ମିଲିଥିଲା, ତାର ବହୁତ ଶୁକ୍ରିୟା, ଆମେ ବହୁତ ଶୁକ୍ରିୟା।